ଷ୍ଟୁଡେଣ୍ଟସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ଶ୍ରୀ ରାଧେ କୃଷ୍ଣା। ତ ଆମେ ପରିମେୟ ସଂଖ୍ୟା ଷ୍ଟାର୍ଟ କରିଦେଇଥିଲା, ଆଉ ପରିମେୟ ସଂଖ୍ୟାର ଆମେ ସବୁ ପଢ଼ି ବି ଦେଇଥିଲା। ଆଉ ଆଜି ପଢ଼ବାର୍ ଥିଲା ଆମର୍ ପରିମେୟ ସଂଖ୍ୟାର ଧର୍ମ। ପରିମେୟ ସଂଖ୍ୟାର ଧର୍ମ ଆମେ ଆମର୍ ପଢ଼ବାର୍ ଥିଲା, ଠିକ୍ ଅଛେ। ମୁଇଁ ଯେନ୍ମାନେ ବି ପରିମେୟ ସଂଖ୍ୟାର ଫାର୍ଷ୍ଟ ଭିଡିଓ ନେଇ ଦେଖବାର୍, ଯାଇକରି ଚ୍ୟାନେଲ୍କେ ଭିଜିଟ୍ କରିକି ଯାଇକରି ଦେଖି ପକଉନ୍। ମୁଇଁ ସେଥିରେ ସବୁତକ ଭଲସେ କ୍ଲିୟରଲି ବୁଝାବାର୍ ଲାଗି ଚେଷ୍ଟା କରିଛେଁ। ଇ ଯାହା ଯାହା ବି ତମେମାନେ ଦେଖିପାରୁଥିବ, ଯେନ୍ତା କି ଆମର ଗଣନ ସଂଖ୍ୟା, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା, ପରିମେୟ ସଂଖ୍ୟା, ସବୁ ପୁରା ଅଲ୍ କ୍ଲିୟର କରିଛେଁ। ତ ସେ ଭିଡିଓକେ ଯାଇକରି ଦେଖି ପକ, ତାପରେ ଯାଇକରି ତମେ ବୁଝିପାରବ ଯେ ପରିମେୟ ସଂଖ୍ୟାର ଧର୍ମ, ଠିକ୍ ଅଛେ। ତ ପରିମେୟ ସଂଖ୍ୟାର ଧର୍ମ ଆଜି ଷ୍ଟାର୍ଟ କର୍ମା ପିଲେ। ପରିମେୟ ସଂଖ୍ୟାର ଧର୍ମ, ଯେନ୍ଟା କି ଇଂଲିଶରେ ପ୍ରପର୍ଟିଜ୍ ଅଫ୍ ରେସନାଲ ନମ୍ବର୍ସ ବୋଲିକରି କହୁଛୁଁ, ଠିକ୍ ଅଛେ। ତ ପରିମେୟ ସଂଖ୍ୟାରେ କେତେଟା ଧର୍ମ ଅଛେ, ଠିକ୍ ଅଛେ। ତ ସେ ଧର୍ମମାନଙ୍କୁ ଆମକୁ କେତେଟା ନିୟମ ଅଛେ, ସରି, ପରିମେୟ ସଂଖ୍ୟାର ଧର୍ମରେ କେତେଟା ନିୟମ ଅଛେ, ସେ ନିୟମମାନଙ୍କୁ ଆମେ ପଢ଼ମା, ଠିକ୍ ଅଛେ। ତ ପହଲା ହଉଛେ ପିଲେ ସମ୍ବୃତ୍ତି ନିୟମ। ପରିମେୟ ସଂଖ୍ୟାର ଧର୍ମ ଯେନ୍ଟା ପହଲା ହଉଛେ ପିଲେ ଆମର ସମ୍ବୃତ୍ତି ନିୟମ। ସମ୍ବୃତ୍ତି ନିୟମ, ଯେନ୍ଟା କି କ୍ଲୋଜର ଲ ବୋଲିକରି ଆମେ କହୁଛୁଁ, ଠିକ୍ ଅଛେ। ତ ସମ୍ବୃତ୍ତି ନିୟମରେ ଫାର୍ଷ୍ଟ ଅଛେ I ରେ ଆମର କାଣା? ସ୍ୱାଭାବିକ ସଂଖ୍ୟା ଏବଂ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା। ଇ ଉପରେ ଆମେ ପହଲା ପଢ଼ମା। ମାନେ ସମ୍ବୃତ୍ତି ନିୟମରେ ସ୍ୱାଭାବିକ ସଂଖ୍ୟା କେନ୍ କେନ୍ ଜାଗାରେ ପାଳନ କରୁଛେ, ଯୋଗ କ୍ରିୟାରେ ପାଳନ କରୁଛେ କି ନାଇଁ, ବିଯୋଗ କ୍ରିୟାରେ ପାଳନ କରୁଛେ କି ନାଇଁ, ଇଟା ଆମକୁ ଜାନବାର ଅଛେ, ଠିକ୍ ଅଛେ। ତ କାଣା କହେଲା ଦେଖ, ତଳ ଶ୍ରେଣୀରେ ସ୍ୱାଭାବିକ ସଂଖ୍ୟାରେ ବିଭିନ୍ନ ବୀଜଗାଣିତିକ ପ୍ରକ୍ରିୟା ପାଇଁ ଏହି ନିୟମ ବିଷୟରେ ପଢ଼ିଛ। ଆସ, ନିମ୍ନ ସାରଣୀ ଜରିଆରେ ସେଗୁଡ଼ିକ ମନେ ପକାଇବା। ସେ କହୁଛେ ଯେ ଇ ଯେନ୍ ସାରଣୀ ଦିଆ ହେଇଛେ, ଆମର ସ୍ୱାଭାବିକ ସଂଖ୍ୟାର ଲାଗି ଇନେ ସାରଣୀ ଦିଆ ହେଇଛେ, ହେଲା, ସମ୍ବୃତ୍ତି ନିୟମ ପାଳନ କରୁଛେ କି ନାଇଁ ଯେ ସେ ସାରଣୀ ଦିଆ ହେଇଛେ। ଇ ସାରଣୀ ଦ୍ୱାରା ହିଁ ଆମେ ବୁଝମା ଯେ ଆମର ସ୍ୱାଭାବିକ ସଂଖ୍ୟା ଏବଂ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାଟା ସମ୍ବୃତ୍ତି ନିୟମ ପାଳନ କରୁଛେ, କେନ୍ ଜାଗାରେ ପାଳନ କରୁଛେ ଆଉ କେନ୍ ଜାଗାରେ ପାଳନ ନାଇଁ କରବାର୍ ଯେ ସେଟା ଆମେ ଜାନମା। ଠିକ୍ ଅଛେ, ତ ଚାଲ ଷ୍ଟାର୍ଟ କର୍ମା। ଆଚ୍ଛା, କାଣା କହିଛେ ଇ ବକ୍ସରେ ଦେଖ, ଇନେ ଦେଇଦେଲା ଆମର ପ୍ରକ୍ରିୟା ଦେଇଦେଲା, ଯେନ୍ଟା କି ଯୋଗ କ୍ରିୟା, ବିଯୋଗ କ୍ରିୟା, ଗୁଣନ କ୍ରିୟା, ଭାଗ କ୍ରିୟା। ଆଉ ଇନେ ଉଦାହରଣ ବି ଦେଇଦେଇଛେ, ଆଉ ତାର କିଛି ଟିପ୍ପଣୀ ବି ଦେଇଦେଇଛେ। ତ ଆମେ ସବୁ ଧୈର୍ଯ୍ୟର ସହିତ ଗୁଟେ ଗୁଟେ କରି ଆମେ ପଢ଼ିତେଲ୍ ଯିମା, ଠିକ୍ ଅଛେ। ତ ପହଲା ଯୋଗ କ୍ରିୟା ଦେଖମା। ଏଟା ଆମେ କାଣା ଦେଖୁଛୁଁ ପିଲେ? ଏଟା ହଉଛେ ଆମର ସ୍ୱାଭାବିକ ସଂଖ୍ୟା। ସ୍ୱାଭାବିକ ସଂଖ୍ୟା ଏବଂ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ସମ୍ବୃତ୍ତି ନିୟମ ପାଳନ କରୁଛେ କି ନାଇଁ ଯେ ଦେଖୁଛୁଁ। ଆମେ ପହଲା ପଢ଼ୁଛୁଁ କାଣା? ସମ୍ବୃତ୍ତି ନିୟମ। ଠିକ୍ ଅଛେ। ତ ପହଲା ଦେଖମା ଯୋଗ କ୍ରିୟା ପାଳନ କରୁଛେ କି ନାଇଁ। ସେ ଉଦାହରଣ ଦେଇଛେ କାଣା? 1 ପ୍ଲସ୍ 5 is equal to 6, ଏକ ସ୍ୱାଭାବିକ ସଂଖ୍ୟା। ସେହିପରି 7 ପ୍ଲସ୍ 5 ଇକ୍ୱାଲ୍ ଟୁ 12, ଏହା ମଧ୍ୟ ଏକ ସ୍ୱାଭାବିକ ସଂଖ୍ୟା। ଯେକୌଣସି ଦୁଇଟି ସ୍ୱାଭାବିକ ସଂଖ୍ୟା a O b ପାଇଁ a plus b ଏକ ସ୍ୱାଭାବିକ ସଂଖ୍ୟା। ମାନେ ସେ କହୁଛେ ଯେ ଯଦି ଆମେ a plus b କର୍ମା ବେଲେ ଯେନ୍ ସଂଖ୍ୟା ଆସବା ସେଟା ହେବା ଆମର ସ୍ୱାଭାବିକ ସଂଖ୍ୟା। ଠିକ୍ ଅଛେ, ସେଟା ହେବା ଆମର ସ୍ୱାଭାବିକ ସଂଖ୍ୟା। ତ ସ୍ୱାଭାବିକ ସଂଖ୍ୟା ସେଟ୍ରେ ଯୋଗ ପ୍ରକ୍ରିୟା ସମ୍ବୃତ୍ତି ନିୟମ ପାଳନ କରେ। ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ପାଇଁ ମଧ୍ୟ ଏହା ପ୍ରଯୁଜ୍ୟ। ତ ଯୋଗ କ୍ରିୟା ପାଳନ କରୁଛି, ଏଥିରୁ ଆମେ ଜାନା ଯେ ଯେହେତୁ ଆମେ ଯେତେବେଲେ a plus b କରୁଛୁଁ, ଠିକ୍ ଅଛେ, ତାହେଲେ ଗୁଟେ ସ୍ୱାଭାବିକ ସଂଖ୍ୟା ଆସୁଛେ। ତ ଇନୁ ଆମେ ଜାନା ଯେ ସ୍ୱାଭାବିକ ସଂଖ୍ୟା ସେଟ୍ରେ ଆମର ଯୋଗ ପ୍ରକ୍ରିୟାଟା ସମ୍ବୃତ୍ତି ନିୟମ ପାଳନ କରୁଛେ। ଠିକ୍ ଅଛେ, ମାନେ ଇନେ ମୁଇଁ ଯଦି 8 ଆଉ 5 ବି ଦେଇଦେମି, ତାହେଲେ କେତେ ଆସବା? 13। ତ ଏଇଟା ବି କାଣା? ସ୍ୱାଭାବିକ ସଂଖ୍ୟା। ତ ଯୋଗ କ୍ରିୟାଟା ପାଳନ କରୁଛେ। ସରି ପିଲେ। ତାପରେ ଦେଖମା ଆମେ ବିଯୋଗ କ୍ରିୟା। ଠିକ୍ ଅଛି, ତାପରେ ଦେଖମା କାଣା? ବିଯୋଗ କ୍ରିୟା। ତ ସବୁବେଲେ ଗୁଟେ ଜିନିଷ ମନେ ରଖ ପିଲେ, ଦେଖ, ଇନ କାଣା? ସ୍ୱାଭାବିକ ସଂଖ୍ୟା ସେଟ୍ରେ ଯୋଗ ପ୍ରକ୍ରିୟାଟା ଆମର ସମ୍ବୃତ୍ତି ନିୟମ ପାଳନ କରୁଛେ। ଠିକ୍ ସେନ୍ତା ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବି କାଣା? ସମ୍ବୃତ୍ତି ନିୟମ ପାଳନ କରୁଛେ। କେନ୍ଠାନେ? ଯୋଗ କ୍ରିୟାରେ। ଠିକ୍ ଅଛି, ତାପରେ ଦେଖମା ବିଯୋଗ କ୍ରିୟାରେ କାଣା ହଉଛେ ଯେ। ବିଯୋଗ କ୍ରିୟାରେ ଯଦି ଇନେ ମୁଇଁ 5 ମାଇନସ୍ 2 କନି, ତାହେଲେ 3 ଆସୁଛେ। ଇଟା ହଉଛେ ଗୁଟେ ସ୍ୱାଭାବିକ ସଂଖ୍ୟା। କିନ୍ତୁ ଯଦି ମୁଇଁ ଇନେ 2 ମାଇନସ୍ 5 କରିଦେମି, ତାହେଲେ ଆସିଯିବା -3। ତ ଇଟା ଆମର ସ୍ୱାଭାବିକ ସଂଖ୍ୟା ଏ କେଁ ପିଲେ? ନାଇଁସେ। -3 କେବେ ବି ଗଣନ ସଂଖ୍ୟା ନାଇଁସେ, ସ୍ୱାଭାବିକ ସଂଖ୍ୟା ନାଇଁସେ। ତ ଇନୁ ଆମେ ଜାନା ଯେ ଆମର ସ୍ୱାଭାବିକ ସଂଖ୍ୟା ସେଟ୍‌ରେ ବିଯୋଗ ସମ୍ବୃତ୍ତି ନିୟମ ପାଳନ କରେ ନାହିଁ। ଠିକ୍ ଅଛି, ତାହେଲେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ପାଇଁ ମଧ୍ୟ ଏହା ପ୍ରଯୁଜ୍ୟ। ମାନେ ସେ କହୁଛେ ଯେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବି ବିଯୋଗ କ୍ରିୟା ପାଳନ ନି କରେ, ଆମର ସମ୍ବୃତ୍ତି ନିୟମ ପାଳନ ନି କରେ। ହେଲା, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବି ବିଯୋଗ କ୍ରିୟାଟା ଆମର ସମ୍ବୃତ୍ତି ନିୟମ ପାଳନ ନାଇଁ କରେ। ଠିକ୍ ଅଛି, ତାପରେ ଆମେ ନେକ୍ସଟ ଦେଖମା କାଣା? ଗୁଣନ କ୍ରିୟା। ନେକ୍ସଟ ଦେଖମା ଗୁଣନ କ୍ରିୟା ପାଳନ କରୁଛେ କି ନାଇଁ। ଯେତେବେଲେ ଆମେ ଗୁଣନ କରୁଛୁଁ, ଇନେ ଏକ୍ଜାମ୍ପଲ୍ ନେଇଛେ, 2 ଆଉ 4କେ ନେଇଛେ। 2 ଆଉ 4କେ ଯେତେବେଲେ ନେଲା, 8 ବାହାରୁଛେ। ଇଟା ହଉଛେ ଗୁଟେ ସ୍ୱାଭାବିକ ସଂଖ୍ୟା। ଠିକ୍ ସେନ୍ତା ଯଦି 3 ଆଉ 7କେ ଯଦି ନେବା ବେଲେ 21, ଇଟା ବି ହଉଛେ ଗୁଟେ ସ୍ୱାଭାବିକ ସଂଖ୍ୟା। ମାନେ ଇନୁ ଜାନଲା ଯେ କାଣା ଯେ a into b ଆମେ ଯାହା ବି ନେଲେ, ଆମର ସ୍ୱାଭାବିକ ସଂଖ୍ୟା ନେଲେ ସ୍ୱାଭାବିକ ସଂଖ୍ୟା ଏକା, ଗୁଟେ ସ୍ୱାଭାବିକ ସଂଖ୍ୟା ଏକା ବାହାରୁଛେ। ଠିକ୍ ଅଛି, ତ ସେଥିର୍ ଲାଗି ଆମେ ଜାନନା ଯେ ସ୍ୱାଭାବିକ ସଂଖ୍ୟା ସେଟ୍‌ରେ ଗୁଣନ ପ୍ରକ୍ରିୟା ମଧ୍ୟ ସମ୍ବୃତ୍ତି ନିୟମ ପାଳନ କରୁଛେ। ଆଉ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବି ଏଥିର୍ ଲାଗି ପ୍ରଯୁଜ୍ୟ, ମାନେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବି ଗୁଣନ କ୍ରିୟାରେ ଆମର ସମ୍ବୃତ୍ତି ନିୟମ ପାଳନ କରୁଛେ। ତାପରେ ଦେଖମା ଆମେ ଭାଗ କ୍ରିୟା। ଭାଗ କ୍ରିୟାରେ କାଣା ଦେଲା? 8 ହରଣ 4 ଇକ୍ୱାଲ୍ ଟୁ 2। 2 ହଉଛେ ଗୁଟେ ଆମର ସ୍ୱାଭାବିକ ସଂଖ୍ୟା। କିନ୍ତୁ ଯଦି ଆମେ 5 ହରଣ 8 କର୍ମା, ଯଦି ଆମେ 5 ହରଣ 8 କର୍ମା, 5 ହରଣ 8 କଲେ କାଣା ହେବା? 5/8। ଇଟା ଗୁଟେ ସ୍ୱାଭାବିକ ସଂଖ୍ୟା ଏ କେଁ ପିଲେ? ନାଇଁ ସେ। ତ ଇନୁ ଆମେ ଜାନନା ଯେ ଭାଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ ନି କରବା। ଠିକ୍ ଅଛି, ତ ପିଲେ ଆମେ କାଣା ଜାନନା ଯେ ଆମର ସ୍ୱାଭାବିକ ସଂଖ୍ୟା ଏବଂ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାଟା ସମ୍ବୃତ୍ତି ନିୟମ କେନ୍ କେନ୍ ପାଳନ କରୁଛେ? ଯୋଗ କ୍ରିୟା ଆଉ ଗୁଣନ କ୍ରିୟାରେ, ଆଉ ବିଯୋଗ କ୍ରିୟା ଆଉ ଭାଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ ନି କରବା। କାଣା? ସ୍ୱାଭାବିକ ସଂଖ୍ୟା ଏବଂ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା। ଠିକ୍ ଅଛି, ଏତ୍କି କ୍ଲିୟର? ତାପରେ ଆଗକେ ବଢ଼ମା। ତାପରେ ଅଛେ ପୂର୍ଣ୍ଣ ସଂଖ୍ୟା। ଠିକ୍ ଅଛି, ତାପରେ ପୂର୍ଣ୍ଣ ସଂଖ୍ୟା ଆମର ସମ୍ବୃତ୍ତି ନିୟମ ପାଳନ କରୁଛେ କି ନି କରବାର ଯେ ସେଟା ଦେଖମା। ଆସ, ପୂର୍ଣ୍ଣ ସଂଖ୍ୟା ସେଟ୍‌ରେ ବିଭିନ୍ନ ବୀଜଗାଣିତିକ ପ୍ରକ୍ରିୟା ପାଇଁ ସମ୍ବୃତ୍ତି ନିୟମ ସମ୍ବନ୍ଧୀୟ ଆଲୋଚନା କରିବା। ଠିକ୍ ଅଛି, ତ ପହିଲା ଦେଲା ହେନ୍ତା ଯୋଗ କ୍ରିୟା ଦେଲା ପହିଲା 0 ପ୍ଲସ୍ 5 ଇକ୍ୱାଲ୍ ଟୁ 5। 5 ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା। ଠିକ୍ ଅଛି, ତାପରେ 7 ପ୍ଲସ୍ 5 ଇକ୍ୱାଲ୍ ଟୁ କେତେ? 12। ଏଇଟା ହଉଛେ ଗୁଟେ କାଣା? ପୂର୍ଣ୍ଣ ସଂଖ୍ୟା। ତ ଯେକୌଣସି ଦୁଇଟି ପୂର୍ଣ୍ଣ ସଂଖ୍ୟା a O b ପାଇଁ କାଣା? a ଓ b ପାଇଁ ଆମର a plus b ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା। a plus b equal to ସବୁବେଲେ ଗୁଟେ କାଣା? ପୂର୍ଣ୍ଣ ସଂଖ୍ୟା ଆସବା। ତ ଏଥିରୁ ଆମେ ଜାନନା ଯେ ପୂର୍ଣ୍ଣ ସଂଖ୍ୟା ସେଟ୍‌ରେ ଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରେ। ଠିକ୍ ଅଛି, ତାପରେ ଦେଖମା ଆମେ ବିଯୋଗ କ୍ରିୟା। ବିଯୋଗ କ୍ରିୟାରେ ଏକ୍ଜାମ୍ପଲ୍ ଦେଲା କାଣା? 5 ମାଇନସ୍ 2 ଇକ୍ୱାଲ୍ ଟୁ 3। 3 ହଉଛେ ଗୁଟେ କାଣା? ପୂର୍ଣ୍ଣ ସଂଖ୍ୟା। ତାପରେ 2 ମାଇନସ୍ 5 କଲା, 2 ମାଇନସ୍ 5 କଲେ ବି ଆମର କାଣା ଆସୁଛେ? -3 ଆସୁଛେ। 5 ମାଇନସ୍ 2 +3, 2 ମାଇନସ୍ 5 -3। ତ ଏଇ -3 ବି ହଉଛେ ଗୁଟେ ଆମର ପୂର୍ଣ୍ଣ ସଂଖ୍ୟା, ହଁ କି ନି? ତ ଆମେ ଇନ ଜାନଲା ଯେ କାଣା? a minus b ବି ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା। ଠିକ୍ ଅଛି, ତାହେଲେ ପୂର୍ଣ୍ଣ ସଂଖ୍ୟା ସେଟ୍‌ରେ ବିଯୋଗ ପ୍ରକ୍ରିୟା ମଧ୍ୟ ସମ୍ବୃତ୍ତି ନିୟମ ପାଳନ କରୁଛେ। ଠିକ୍ ଅଛି, ତାପରେ ଦେଖମା ଆମେ କାଣା? ଗୁଣନ କ୍ରିୟା। ଗୁଣନ କ୍ରିୟାରେ କାଣା ଦେଲା ଏକ୍ଜାମ୍ପଲ୍? 0 ଇଣ୍ଟୁ 3 ଇକ୍ୱାଲ୍ ଟୁ 0। 0କେ ଯାହାର ସାଙ୍ଗେ ଗୁଣନ କଲେ ବି 0 ହେଇଯାଏସି, ହଁ କି ନି? କିନ୍ତୁ 0 ବି ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା। ଠିକ୍ ଅଛି, ତାପରେ 3 ଇଣ୍ଟୁ 7 କଲା 21। ମାନେ ଇଟା ନି କହେବାର୍ ଯେ ଇନେ 3 ଏକା ନେବ କି 7 ଏକା ନେବ, ଇ ଏକ୍ଜାମ୍ପଲ୍ ଖାଲି ଦୁଇଟା ଦେଇଛେ ବୋଲିକରି ଏନ୍ତା କିଛି ନି। ତମେ ଯାହା ବି ଇନେ ତାର୍ ମାନେ ସଂଖ୍ୟା ନେଇକରି, ପୂର୍ଣ୍ଣ ସଂଖ୍ୟା ନେଇକରି ତମେ ଇନେ ଯାହା ବି ଗୁଣନ କରବ, ତ ସେଟା ଯଦି ଗୁଟେ ପୂର୍ଣ୍ଣ ସଂଖ୍ୟା ଆସବା, ମାନେ a b ନେଇକରି, a b ଜାଗାରେ ତମେ ଯାହା ବି ସଂଖ୍ୟା ଗୁଟେ ପକେଇକରି ଯଦି ତମେ ଗୁଣନ କରବ କି ଭାଗ କ୍ରିୟାରେ ଭାଗ କରବ, ସେଟା ଯଦି ପୂର୍ଣ୍ଣ ସଂଖ୍ୟା ଆସୁଥିବା, ତାହେଲେ ସେଟା ଜାନବ ଯେ ସମ୍ବୃତ୍ତି ନିୟମ ପାଳନ କରୁଛେ ବୋଲି। ତ ଇନେ ଦୁଇ ଜାଗାରେ କାଣା ଅଛି? ଇନେ ବି ପୂର୍ଣ୍ଣ ସଂଖ୍ୟା ଆସଲା, ଇନେ ବି ପୂର୍ଣ୍ଣ ସଂଖ୍ୟା ଆସଲା। ମାନେ 0 ବି ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା ଆର୍ 21 ବି ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା। ଠିକ୍ ଅଛି, ତ ଇନେ କାଣା କହେଲା ଦେଖ, a ଓ b ଯେକୌଣସି ଦୁଇଟି ପୂର୍ଣ୍ଣ ସଂଖ୍ୟା ହେଲେ ab ମଧ୍ୟ ଏକ ପୂର୍ଣ୍ଣ ସଂଖ୍ୟା ଅଟେ। ମାନେ ସେ କହୁଛେ ଯଦି a ଓ b ଦୁଇଟା ପୂର୍ଣ୍ଣ ସଂଖ୍ୟା, ଯେକୌଣସି ପୂର୍ଣ୍ଣ ସଂଖ୍ୟା ବି ହେଇଥିବେ, ତାହେଲେ ଅବଭିୟସଲି a into b ବି କାଣା ହେବା? ପୂର୍ଣ୍ଣ ସଂଖ୍ୟା ହେବା। ଠିକ୍ ଅଛି, ମାନେ ଇନେ ଜାନନା ଯେ ପୂର୍ଣ୍ଣ ସଂଖ୍ୟା ସେଟ୍‌ରେ ଗୁଣନ କ୍ରିୟା ମଧ୍ୟ ସମ୍ବୃତ୍ତି ନିୟମ ପାଳନ କରୁଛେ। ଠିକ୍ ଅଛି, ଦେଖ ପିଲେ, ପୂର୍ଣ୍ଣ ସଂଖ୍ୟା ସେଟ୍ ଆମର୍ ଯୋଗ କ୍ରିୟାରେ ବି ସମ୍ବୃତ୍ତି ନିୟମ ପାଳନ କଲା, ବିଯୋଗ କ୍ରିୟାରେ ବି ସମ୍ବୃତ୍ତି ନିୟମ ପାଳନ କଲା, ଗୁଣନ କ୍ରିୟାରେ ବି ସମ୍ବୃତ୍ତି ନିୟମ ପାଳନ କଲା। ତାପରେ ଦେଖମା ଭାଗ କ୍ରିୟାରେ ସେ ପାଳନ କରୁଛେ କି ନାଇଁ ଯେ। ଯେତେବେଳେ ଭାଗ କ୍ରିୟା ଦେଖନା, ମୁଇଁ ଇନେ ଦୁଇଟା ପୂର୍ଣ୍ଣ ସଂଖ୍ୟା ସେ ବହିରେ ନିଆ ହେଇଛେ, ଦେଖ, ଅଲରେଡ଼ି ନିଆ ହେଇଛେ। 14, -14 ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା, ଠିକ୍ ଅଛେ, ହରଣ 2 ହଉଛେ ଗୁଟେ ପୂର୍ଣ୍ଣ ସଂଖ୍ୟା। ତ ଯେତେବେଲେ ଏଟାକେ ଭାଗ କରାହେଲେ କାଣା ଆସବା? -7। ତ ଏଟା ଗୁଟେ ପୂର୍ଣ୍ଣ ସଂଖ୍ୟା, ଠିକ୍ ଅଛେ। କିନ୍ତୁ ଯେତେବେଲେ ଇନେ 5 ଆର୍ 8 ନିଆ ହେଇଛେ, ଇଟା ବି ପୂର୍ଣ୍ଣ ସଂଖ୍ୟା, ଇଟା ବି ପୂର୍ଣ୍ଣ ସଂଖ୍ୟା, ନେବାରଟା କିଛି ଗଲତ ନିନ। ତ ଇଟା ଯେତେବେଲେ ଆମେ ଭାଗ କରୁଛୁଁ, 5/8 ଆସୁଛେ। ତ ଇଟା ଗୁଟେ ପୂର୍ଣ୍ଣ ସଂଖ୍ୟା ଏ କେଁ ପିଲେ? ନାଇଁ ସେ। ତ ସେଥିର ଲାଗି ଇନେ ଆମର ପୂର୍ଣ୍ଣ ସଂଖ୍ୟା ସେଟ୍ରେ ଭାଗ କ୍ରିୟା ସମ୍ବୃତ୍ତି ନିୟମ, ଭାଗ କ୍ରିୟା ପାଳନ ନି କରେ। କାଣା? ସମ୍ବୃତ୍ତି ନିୟମ ପାଳନ ନି କରେ। ଠିକ୍ ଅଛେ। ତ କାଣା ଜାନଲା? ଆର୍ ଥରେ କହି ରଖୁଛେ ମୁଇଁ, ପୂର୍ଣ୍ଣ ସଂଖ୍ୟା ସେଟ୍ରେ ଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରୁଛେ, ବିଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରୁଛେ, ଗୁଣନ କ୍ରିୟା ସମ୍ବୃତ୍ତି ନିୟମ ପାଳନ କରୁଛେ, ଆଉ ଭାଗ କ୍ରିୟାଟା ସମ୍ବୃତ୍ତି ନିୟମ ପାଳନ ନି କରବାର୍। ଠିକ୍ ଅଛେ। ତାପରେ ଦେଖମା ପରିମେୟ ସଂଖ୍ୟା। ପରିମେୟ ସଂଖ୍ୟାଟା ଆମର୍ ସମ୍ବୃତ୍ତି ନିୟମ ପାଳନ କରୁଛେ କି ନାଇଁ ଯେ, ତାପରେ ସେଟା ଦେଖମା ଆମେ। ଠିକ୍ ଅଛେ। ତ ଇନେ ଦୁଇଟା ପରିମେୟ ସଂଖ୍ୟା ନେଇଛେ, ହେଲା ପିଲେ? ଆଚ୍ଛା ଦେଖୁନ୍, ଇନେ ଦୁଇଟା ପରିମେୟ ସଂଖ୍ୟାକେ ଯୋଗ କରାହେଇଛେ। କାଣା? ଗୁଟେ ପରିମେୟ ସଂଖ୍ୟା ହଉଛେ 3/8 ପ୍ଲସ୍ -5/7। ତ ଯେତେବେଲେ ଏଟାକେ ଯୋଗ କରାହେଲା ପିଲେ, ତମେ ଇ ଯୋଗ ତ ଜାନିଥିବ, ତଥାପି ମୁଇଁ କହି ରଖୁଛେ, ହେଲା, ମୁଇଁ ଇନେ କହି ଦଉଛେ, କିଛିଟା ପିଲା ନେଇ ବି ଜାନିଥନ୍, ସମସ୍ତଙ୍କର ଲାଗି ସବୁ ସମାନ ନି ଥା ପିଲେ, ତ ମୁଇଁ ସବକୁ ବୁଝାବାର ଲାଗି ଚେଷ୍ଟା କରମି, ଠିକ୍ ଅଛେ। ଆମକୁ ଦେଲା 3/8 ପ୍ଲସ୍ -5/7। ତ ଇନେ ଯେହେତୁ ମାଇନସ୍ ଅଛେ ପିଲେ, ତ ଇ ପ୍ଲସ୍ଟା ଇତାର ସାଙ୍ଗେ ଗୁଣନ ହେଇକରି ଥିସି, ତ ସେଥିର ଲାଗି ଇନେ କାଣା ହେଇଯିବା? ମାଇନସ୍ ହେଇଯିବା। ତ 3/8 ମାଇନସ୍ 5/7 ଆମେ ଲେଖିପାରମା, ଠିକ୍ ଅଛେ। ତାପରେ ଆମକୁ କାଣା କରା ପଡ଼ସି? ଇଟାକେ ଲସାଗୁ ନିଆ ପଡ଼ସି। ଆମର ଇ ହର ଯେନ୍ ଅଛେ ତଲେ, ଇଟାକେ ଲସାଗୁ ନିଆ ପଡ଼ସି। ତ ଯେତେବେଲେ ଇଟା ଦେଖନା ଯେ ଆମେ ଲସାଗୁ ନି ଯାଏ, କାଣା କର୍ମା? ଇ ଦୁଇଟାକେ ଗୁଣନ କର୍ମା, ଠିକ୍ ଅଛେ। ତ ଯେତେବେଲେ ଗୁଣନ କରିଦେମା, କେତେ ହେଇଯିବା? 8 ସତା 56 ହେଇଯିବା, 56 ହେଇଯିବା। ତାପରେ ଇଟାକେ 8କେ 56 ସାଙ୍ଗେ ଭାଗ କର୍ମା, ଆଉ ଯାହା ବି କିଛି ଆସବା ଭାଗଫଲ, ସେଟାକେ ତାର ଉପର ଲବ ସାଙ୍ଗେ ଆମେ ଗୁଣନ କରିଦେମା। ତ 8 ସତା 56 ମାନେ 7 ଆସଲା, 7 ଆଉ 3 ଗୁଣନ କଲେ କେତେ ହେଇଯିବା? 7 ତିରି 21। ତାପରେ ବିଯୋଗ ଚିହ୍ନ ଅଛି ମାନେ ଆମେ ବିଯୋଗ ଦେମା, ହେଲା। ଇନେ ସେ ଜିନିଷଟା ନି କରି ମୁଇଁ ଆଗରୁ ଏଖା ବିଯୋଗ କରିଦେଲେ ତମର ଲାଗି ସୁବିଧା ହେବା ବୋଲି ସେଥିର ଲାଗି ସେନ୍ତା କରୁଛେଁ, ଠିକ୍ ଅଛେ। ତ ବିଯୋଗ ଚିହ୍ନ ଦେମା, ତାପରେ 7କେ 56 ସାଙ୍ଗେ ଠିକ୍ ସେନ୍ତା ଇଆଡ଼େ ଯେନ୍ତା କନା, 7କେ ସେନ୍ତା 56 ସାଙ୍ଗେ, 7 ଅଷ୍ଟା 56, ତାପରେ ସେ 8 ଯେନ୍ ବାହାରିଲା, 8କେ 5 ସାଙ୍ଗେ ଗୁଣନ କରିଦେମା ବେଲେ କେତେ ହେଇଯିବା? 8 ପଞ୍ଚା 40, ଠିକ୍ ଅଛେ। ତାପରେ 21ରୁ 40 ଗଲେ କେତେ ହେଇଯିବା ପିଲେ? ମାଇନସ୍ କେତେ? 19, ଠିକ୍ ଅଛେ, -19 ଡିଭାଇଡେଡ୍ ବାଇ 56। ତ ଇଟା ହଉଛେ ଗୁଟେ କାଣା? ପରିମେୟ ସଂଖ୍ୟା। କାଣା ଆସଲା? ପରିମେୟ ସଂଖ୍ୟା। ତ ଦେଖନା ଆମେ ଯେ ଯେତେବେଲେ ଗୁଟେ ପରିମେୟ ସଂଖ୍ୟାକେ ଗୁଟେ ପରିମେୟ ସଂଖ୍ୟା ସାଙ୍ଗେ ଯୋଗ କନା, କାଣା ଆସଲା? ଗୁଟେ ପରିମେୟ ସଂଖ୍ୟା ଆସଲା। ଠିକ୍ ସେନ୍ତା ଆଉ ଗୁଟେ ଏକ୍ଜାମ୍ପଲ୍ ଏନେ ନେଇଯାଇଛେ। ଦେଖ, ଆଉ ଗୁଟେ ଏକ୍ଜାମ୍ପଲ୍ ଏନେ ନେଇଯାଇଛେ, -3/8 ପ୍ଲସ୍ -4/5 ନେଇଯାଇଛେ। ଆଉ ଇଟାକେ ଯେନ୍ତା ମୁଇଁ, ଇଟା ଯେନ୍ତା କରାହେଲା, ଇଟା ବି ହେନ୍ତା କରାହେଇଛେ। ଖାଲି ସବୁବେଲେ ଧ୍ୟାନ ରଖବ ପିଲେ, ମାଇନସ୍ ପ୍ଲସ୍ର ଧ୍ୟାନ ରଖବ, ଠିକ୍ ଅଛେ। ତ ମାଇନସ୍ ପ୍ଲସ୍ର ସବୁବେଲେ ଧ୍ୟାନ ରଖବ, ଠିକ୍ ଅଛେ। ଦେଖ, ମୁଇଁ ତମକୁ ଇନେ, ଆଚ୍ଛା, ସାଇଡ୍ରେ କହି ଦଉଛେଁ ଯେ ମାଇନସ୍ ପ୍ଲସ୍ର ଧ୍ୟାନ କାଣା ରଖବ ଯେ, ଠିକ୍ ଅଛେ। ଯଦି ମାଇନସ୍ ଗୁଣନ ମାଇନସ୍ ହେବା, ତାହେଲେ ପ୍ଲସ୍ ହେସି ପିଲେ। ଯଦି ମାଇନସ୍ ଗୁଣନ ପ୍ଲସ୍ ହେବା, ତାହେଲେ ମାଇନସ୍ ହେସି। ଆଉ ପ୍ଲସ୍ ଗୁଣନ ମାଇନସ୍ ହେଲେ ବି କାଣା ହେସି? ମାଇନସ୍ ହେସି। ଆଉ ଉପରେ ଲେଖି ଦଉଛେଁ, ପ୍ଲସ୍ ଗୁଣନ ଯଦି ପ୍ଲସ୍ ହେବା, ତାହେଲେ ପ୍ଲସ୍ ହେସି। ଠିକ୍ ଅଛେ, ଇ ଜିନିଷକେ ଧ୍ୟାନ ରଖବ ସବୁବେଲେ। ମାଇନସ୍ ପ୍ଲସ୍ ଭୁଲ ନି ହଉଥିବାର କଥା, ନାହେଲେ ସେ ଟିକେ ଛୁଟିଆ ମିଷ୍ଟେକ୍ର ଲାଗି ସେ ପୁରା କ୍ୱେଶ୍ଚିନ୍ ଏକା ଗଲତ ହେଇଯିବା, ଠିକ୍ ଅଛେ। ତ ଇଟାକେ ଯେତେବେଲେ ସଲ୍ଭ କଲା, ସେ ବି ହଉଛେ ଗୁଟେ କାଣା, ଗୁଟେ ପରିମେୟ ସଂଖ୍ୟା ଆସୁଛେ। ମାନେ ଆମେ ଜାନ୍ନା ଯେ ଆମର୍ ପରିମେୟ ସଂଖ୍ୟାଟା ଯୋଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ କରୁଛେ। ଆଚ୍ଛା, ଆମକୁ ଇନା କ୍ୱେଶ୍ଚିନ୍ରେ କହିଛେ, ଏହା ଏକ ପରିମେୟ ସଂଖ୍ୟା କି? ମାନେ ଏଟାକେ ସଲ୍ଭ କରିକି ଦେଖମା, ଏଟା ଗୁଟେ ପରିମେୟ ସଂଖ୍ୟା ଏ କି ନାଇଁ ସେ ଯେ ଦେଖ ବୋଲିକିରି କହୁଛେ, ଠିକ୍ ଅଛେ। ତ ଚାଲ ଚେକ୍ କର୍ମା ଆମେ। ତ 4/7 ପ୍ଲସ୍ 6/11, ଏଟାକେ ସଲ୍ଭ କଲେ କାଣା ହେବା ପିଲେ? ଏଟା ଆସିଯିବା ଆମର କେତେ? 77। ଏଟା ଆସିଯିବା ଆମର କାଣା? 7କେ ଯେତେବେଲେ ଇତାର ସାଙ୍ଗେ ଆମେ ହରଣ କର୍ମା, କେତେ ଆସିଯିବା? 11 ଆସିଯିବା। ଆଉ 11କେ 4 ସାଙ୍ଗେ ଗୁଣନ କଲେ କେତେ ଆସିବା? 44। ତାପରେ ମଝି ପ୍ଲସ୍ ଚିହ୍ନ ଅଛେ, ତ ଆମେ ପ୍ଲସ୍ ଚିହ୍ନ ଦେମା। ତାପରେ 11କେ 7 ସାଙ୍ଗେ ଭାଗ କଲେ କେତେ ହେଇଯିବା? 7, ସରି, 11କେ 77 ସାଙ୍ଗେ ଭାଗ କଲେ, 11କେ 77 ସାଙ୍ଗେ ଭାଗ କଲେ ହେଇଯିବା ଆମର କେତେ? 7। ତ ସେ 7କେ ଆମେ ଯଦି 6 ସାଙ୍ଗେ ଗୁଣନ କର୍ମା ବେଲେ କେତେ ହେଇଯିବା? 6 ସତା 42। ଠିକ୍ ଅଛେ। ଆଉ ଏଟାକେ ଯେତେବେଲେ ପ୍ଲସ୍ କରିଦେମା କେତେ ଆସିଯିବା? ଏଟାକେ ଯେତେବେଲେ ପ୍ଲସ୍ କରିଦେମା କେତେ ଆସିଯିବା? 86 ଡିଭାଇଡେଡ୍ ବାଇ 77। ଆଉ ଏଇଟା ହଉଛି ଗୁଟେ ଆମର କାଣା? ପରିମେୟ ସଂଖ୍ୟା। ତ ଆମେ ଏଥିରୁ ଜାନଲା ଯେ ଆମର ପରିମେୟ ସଂଖ୍ୟା ସେଟ୍ରେ ସମ୍ବୃତ୍ତି ନିୟମ ପାଳନ କରେ। ଠିକ୍ ଅଛେ ପିଲେ। ତାପରେ ଦେଖମା, ସରି, ପରିମେୟ ସଂଖ୍ୟା ସେଟ୍ରେ ଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରେ। ଠିକ୍ ଅଛେ, ଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରେ। ତାପରେ ଦେଖମା ପରିମେୟ ସଂଖ୍ୟା ସେଟ୍ରେ ବିୟୋଗ କ୍ରିୟା ପାଳନ କରୁଛେ କି ନାଇଁ ଯେ ଦେଖମା। ଠିକ୍ ଅଛେ, ଇନେ ବିୟୋଗ କ୍ରିୟା ଦେଇଛେ -5 ବାଇ 7, -5 ବାଇ 7, -2 ବାଇ 3। ତ ବିୟୋଗ କ୍ରିୟା ଇନ କରିଛେ। ଠିକ୍ ଅଛେ, ଯେତେବେଲେ ବିୟୋଗ କ୍ରିୟା କଲା, ଆଚ୍ଛା, ଏଟାକେ ଯେତେବେଲେ ଲସାଗୁ ନେଇଗଲା କେତେ? 21 ହେଇଗଲା। ତାପରେ 7କେ 21ରେ ଭାଗ କଲା କି 3, ବୋଇଲେ -5 ଇଣ୍ଟୁ 3 କର୍ମା, ଯେହେତୁ ଇନ ଆକାଡ଼େ ମାଇନସ୍ ଅଛେ। ତାପରେ ମଝି ବି ଆମର କାଣା? ମାଇନସ୍ ଚିହ୍ନ ଅଛେ, ବିୟୋଗ କରୁଛୁ ନା, ତ ବିୟୋଗ। ଠିକ୍ ଅଛେ, ତାପରେ 3 3 ସତା ହଉଛେ 21, ତ ସେଥିର ଲାଗି ମାଇନସ୍ ଅଛେ, ତ ମାଇନସ୍ ଚିହ୍ନ ଦେଇକରି କାଣା? 2 ଗୁଣନ 7 କଲା। ତାପରେ 5 ତିରି ହେଇଗଲା 15, ଆଉ 2 ସତା ହେଇଗଲା 14। ତାପରେ ମାଇନସ୍ ଆଉ ମାଇନସ୍ ଯେତେବେଲେ ହେବା ପିଲେ, ଦେଖ, ଇଟା ଇ ଜାଗାରେ ମାଇନସ୍ ଆଉ ମାଇନସ୍କେ କାଣା ଗୁଣନ ନି କରି, ତମେ ନି ଭାବିଦେବ ନା ଯେ ମ୍ୟାଡ଼ାମ୍ କହିଥିଲେ ଆରୁ ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ହେସି ବୋଲିକରି। ଇନେ ଗୁଣନ ନି କରି ପିଲେ, ଠିକ୍ ଅଛେ, ଇନେ ଗୁଣନ ନି କରି -15ରୁ -14 କରାହେଇଛେ, ଠିକ୍ ଅଛେ। ତ ଇ ସିଚୁଏସନରେ କାଣା ହେସି ପିଲେ, ଆମର ମାଇନସ୍ ଚିହ୍ନଟା ରହିଯାସି ଆଉ ଦୁଇଟା ସଂଖ୍ୟା ଯୋଗ ହେଇଯାସି, ଠିକ୍ ଅଛେ। ତ ଇନେ ସେଥିର୍ ଲାଗି ପିଲେ ମାଇନସ୍ ଚିହ୍ନ ରହେଲା ଆଉ ସଂଖ୍ୟା ଯୋଗ ହେଇକରି କେତେ ହେଇଗଲା? 29 ହେଇଗଲା। ତ ଆମର କେତେ ଆସିଗଲା ଆନ୍ସର? 29 ଡିଭାଇଡେଡ୍ ବାଇ 21। ତ ଇଟା ହଉଛେ ଗୁଟେ କାଣା? ପରିମେୟ ସଂଖ୍ୟା, ହେଲା। ତାପରେ ଆଉ ଗୁଟେ ଏକ୍ଜାମ୍ପଲ୍ ନେଲା, ଆଉ ଗୁଟେ ଏକ୍ଜାମ୍ପଲ୍ ନେଇଛେ ଦେଖ, 5 ବାଇ 8 ମାଇନସ୍ 4 ବାଇ 5, ଯେନ୍ଟା କି ଇନେ ହଉଛେ ଆମର 8 ପଞ୍ଚା 40, ଆଉ ଇନେ ଭାଗ କରି କରି କରିଦେଲା କେତେ? 8 ପଞ୍ଚା 40 ହେଲେ 5, 5 ପଞ୍ଚା 25 ହେଇଗଲା ଇନ। ତାପରେ ଇଟା 5 ଅଷ୍ଟା 40, 8 ବାହାରିଲା ମାନେ 4 ଅଷ୍ଟା ଇନେ ହେଇଗଲା ଆମର 32, ଇଟା ହେଇଗଲା ଆମର 4 ଅଷ୍ଟା 32 ହେଇଗଲା। ଆଉ 25ରୁ ଯେତେବେଲେ 32 କାଟଲା କେତେ? -17 ହେଇଗଲା। ତ -17 ବାଇ 40 ହଉଛେ ଗୁଟେ ଆମର କାଣା? ଇଟା ବି ହଉଛେ ଗୁଟେ ଆମର ପରିମେୟ ସଂଖ୍ୟା, ଠିକ୍ ଅଛେ। ତ ଆଉ ଏଥିରୁ ଜାନୁଛୁଁ ଯେ ଆମର ପରିମେୟ ସଂଖ୍ୟା ସେଟ୍ରେ କାଣା ବିୟୋଗ କ୍ରିୟା ବି ସମ୍ବୃତ୍ତି ନିୟମ ପାଳନ କରୁଛେ, ଠିକ୍ ଅଛେ। ଇନେ ନିଜେ ବି ଗୁଟେ କରବାର୍ ଲାଗି ଦେଇଛେ, ତ ମୁଇଁ ଏଇଟାକେ ବି କରିକରି ତମକୁ ମାନଙ୍କୁ ଦେଖେଇ ଦଉଛେଁ, ଠିକ୍ ଅଛେ। ତ କାଣା ଦେଲା? 3 ଡିଭାଇଡେଡ୍ ବାଇ 7 ମାଇନସ୍, ଫିର୍ ମାଇନସ୍ 8 ବାଇ 5, ଠିକ୍ ଅଛେ, ଇଟା ଦେଲା। ତ ମୁଇଁ ଇନେ ସର୍ଟକଟ୍ରେ ହେବା ବୋଲି ଆଗରୁ ଏଖା ମୁଇଁ ମାଇନସ୍ଟାକେ ବନ୍ଧନୀଟେ ଖୁଲି ଦଉଛେଁ, ଠିକ୍ ଅଛେ। ବନ୍ଧନୀ ଯେତେବେଲେ ଖୁଲିଦେମି, 3 ଡିଭାଇଡେଡ୍ ବାଇ 7 ମାଇନସ୍ ଆର୍ ମାଇନସ୍ କାଣା, ଇନେ ବନ୍ଧନୀ ଦେଇଛେ ପିଲେ, ମାନେ ଜାନବ ଯେ ଇଟା ଗୁଣନ ହେଇକରି ଅଛେ। ତ ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ 8 ବାଇ 5, ଠିକ୍ ଅଛେ। ତ ଆମେ କେତେ ପାଇନା ଦେଖ, ମୁଇଁ ଇନେ ଷ୍ଟାର୍ଟିଂରୁ ଲେଖିଦିଏ, ଆମେ କେତେ ପାଇନା? 3 ବାଇ 7 ପ୍ଲସ୍ 8 ବାଇ 5 ପାଇଗନା। ଇଟା ମାଇନସ୍ କରୁଛୁଁ ପିଲେ, ମାଇନସ୍ ଚିହ୍ନ ଇନେ ଦେଇଥିଲା, ଠିକ୍ ଅଛେ, ମାଇନସ୍ ଚିହ୍ନ ଦେଇଥିଲା, ସେ ମାଇନସ୍ ଇଣ୍ଟୁ ମାଇନସ୍ କଲା ସିନା ପ୍ଲସ୍ ହେଇଛେ, ଯୋଗ କରୁଛୁଁ ବୋଲି ନି ଭାବ। ତାପରେ କିନ୍ତୁ ପ୍ଲସ୍ ଚିହ୍ନ ଆସଲା ନା, ତ ସେ ହିସାବେ ଆମକୁ ଚାଲବାର୍ ପଡ଼ବା। 7 ପଞ୍ଚା ଏଛେନ୍ କେତେ ହେଇଗଲା? ଆସିଗଲା ଆମର 35। ତାପରେ 5 ତିରି କେତେ ହେଇଯିବା ଇନ? 15। ତାପରେ ପ୍ଲସ୍ ଚିହ୍ନ ଆସଲା, ପ୍ଲସ୍ ଚିହ୍ନ ଦେମା। ତାପରେ 5 ସତା 35, ମାନେ 7 ଅଷ୍ଟା କେତେ ହେଇଯିବା? 56। ତାପରେ ଏଇ ଦୁଇଟାକେ ମିଶେଇ ଦେମା, କେତେ ଆସଲା? 71 ବାଇ 35। ତ ଏଇଟା ବି ହଉଛେ ଗୁଟେ ପରିମେୟ ସଂଖ୍ୟା। ତ ଜାନିପାରଲ ଯେ ଆମର ବିୟୋଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ କରୁଛେ କିଏ? ପରିମେୟ ସଂଖ୍ୟା। ଯୋଗ କ୍ରିୟାରେ ବି ପାଳନ କରୁଛେ ଆଉ ବିୟୋଗ କ୍ରିୟାରେ ବି ପାଳନ କରୁଛେ। ତାରପରେ ଆମେ ଦେଖମା ଗୁଣନ କ୍ରିୟା, ଗୁଣନ କ୍ରିୟାରେ ପାଳନ କରୁଛେ କି ନାଇଁ ଯେ ସେଟା ଦେଖମା, ହେଲା। ଯେ ଗୁଣନ କ୍ରିୟାରେ ବି ଦୁଇଟା ପରିମେୟ ସଂଖ୍ୟା ନେଇଛେ, ଯେନ୍ଟା କି ଯେତେବେଲେ ଗୁଣନ କରସୁଁ ପିଲେ ଡାଇରେକ୍ଟ ଆମେ ଗୁଣନ କରୁଛୁଁ, ହଁ କି ନି? ଗୁଣନ କ୍ରିୟାରେ ବି ନେଇଛେ, 2 ଚାଉ 8 ଆଉ 3 ପଞ୍ଚା 15। ତ -8 ବାଇ 15, ଇଟା ହଉଛେ ଗୁଟେ ପରିମେୟ ସଂଖ୍ୟା। ଠିକ୍ ସେନ୍ତା 6 ବାଇ 35 ହଉଛେ ଗୁଟେ ପରିମେୟ ସଂଖ୍ୟା। ଠିକ୍ ସେନ୍ତା ଯଦି ଆମେ ଇନେ ଯେନ୍ ଦେଇଛେ, ଇଟାକେ ଚେକ୍ କର ବୋଲଛେ, କାଣା ହେବା? 6 ଚାଉ 24, 6 ଚାଉ 24, କିନ୍ତୁ ଇନେ -6 ଅଛେ, ଇଆଡ଼େ ବି -4 ଅଛେ, ତ କାଣା ପ୍ଲସ୍ 24 ହେଇଯିବା, ମାଇନସ୍ ମାଇନସ୍ ପ୍ଲସ୍। ତାପରେ କାଣା 5 ଗୁଣନ 11 ହେଲେ କେତେ ହେଇଯିବା? 55। ତ ଇଟା ବି ହଉଛେ ଗୁଟେ କାଣା ପରିମେୟ ସଂଖ୍ୟା। ତ ଆମେ ଜାନା ଯେ କାଣା ଯେ ଦୁଇଟି ପରିମେୟ ସଂଖ୍ୟାର ଗୁଣଫଳ ଏକ ପରିମେୟ ସଂଖ୍ୟା ଅଟେ। ଅତଏବ ପରିମେୟ ସଂଖ୍ୟା ସେଟ୍ଟିରେ ଗୁଣନ କ୍ରିୟା ସମ୍ବୃତ୍ତି ନିୟମ ପାଳନ କରେ। ତ ପରିମେୟ ସଂଖ୍ୟା ସେଟ୍ରେ ଯୋଗ କ୍ରିୟା, ବିଯୋଗ କ୍ରିୟା ଆଉ ଗୁଣନ କ୍ରିୟା ସବୁ ସମ୍ବୃତ୍ତି ନିୟମ ପାଳନ କରେ ପରିମେୟ ସଂଖ୍ୟା ସେଟ୍‌ରେ। ଠିକ୍ ଅଛେ। ତାପରେ ଦେଖମା ଭାଗ କ୍ରିୟା। ଭାଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ କରୁଛେ କି ନାଇଁ, ସେଟା ଦେଖମା ଆମେ। ଠିକ୍ ଅଛେ। ତ ଭାଗ କ୍ରିୟାରେ ଯେତେବେଲେ ଏଇଟା ଆମେ ଭାଗ କରୁଛୁଁ, ଠିକ୍ ଅଛେ। ଦେଖ ପିଲେ, ଏଇଟା କାଣା କରାହେସି? ଯେତେବେଲେ ଭାଗ କରାହେସି, 5/3 ହରଣ କେତେ ଦେଇଛେ? 2/5। ତ ଭାଗ କରାହେଲେ କାଣା କରାହେସି? ଆମେ କାଣା କର୍ମା? ମାଇନସ୍ 5/3, ଏଇଟା ଯେନ୍ତା ଅଛେ ସେନ୍ତା, ଗୁଣନ ଚିହ୍ନ ଦେମା ବେଲେ ଏଇଟା ଉଲ୍ଟି ଯିବା ପିଲେ, ମାନେ 5/2 ହେଇଯିବା। ଠିକ୍ ଅଛେ, ଏନ୍ତା କରି ଭାଗ କରାହେସି। ତାପରେ ଏଟାକେ ଡାଇରେକ୍ଟ ଆମେ ଯେନ୍ତା ଗୁଣନ କରସୁଁ, ଏନ୍ତା ଗୁଣନ କରିପାରମା। ତ ସେ ପ୍ରକ୍ରିୟା ଇନେ ସେ କରିଛେ। ତ ଆସିଛେ କାଣା? ଏଇଟା ଗୁଟେ ପରିମେୟ ସଂଖ୍ୟା ଆସିଛେ, ହେଲା। ଏଇଟା ବି ଗୁଟେ ପରିମେୟ ସଂଖ୍ୟା ଆସିଛେ, ହଁ କି ନାଇଁ? କିନ୍ତୁ ଇନେ ଗୁଟେ କଣ୍ଡିସନ ଦେଇଦେଇଛେ ପିଲେ, କିନ୍ତୁ ଯେକୌଣସି ଏକ ପରିମେୟ ସଂଖ୍ୟା a ପାଇଁ a ହରଣ 0 ନିରର୍ଥକ। ମାନେ ସେ କହୁଛେ ଯେ ଯେକୌଣସି ଗୁଟେ ପରିମେୟ ସଂଖ୍ୟା ନେମା ଆଉ ହରଣ ଯଦି ଆମେ 0 କରିଦେମା, ତାହେଲେ ସେଟା ନି ହେଇପାରେ ବୋଲି ସେ କହୁଛେ। ତ ତେଣୁ ପରିମେୟ ସଂଖ୍ୟା ସେଟ୍‌ରେ ଭାଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରେ ନାହିଁ। କେବଳ ଗୁଟେ 0 ଲାଗି ବୋଲି ପରିମେୟ ସଂଖ୍ୟା ସେଟ୍‌ରେ ଭାଗ କ୍ରିୟା ସମ୍ବୃତ୍ତି ନିୟମ ପାଳନ ନାଇଁ କରେ, 0 ଲାଗି ବୋଲି, ନାହେଲେ ତ କରିଥିତା। ଠିକ୍ ଅଛେ, ତ ଏତ୍କି ତ ଆମେ ଜାନ୍ନା। ମାତ୍ର ଶୂନକେ ଛାଡ଼ିଦେଲେ ବାକି ଅନ୍ୟ ପରିମେୟ ସଂଖ୍ୟା ଯେତେ ବି ଅଛେ, ଭାଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ କରବା, ଖାଲି ଶୂନକେ ଛାଡ଼ିଦେଲେ। ଠିକ୍ ଅଛେ, ତ ଇନେ ନିଜେ କର ବୋଲିକରି କହିଛେ ପିଲେ। ଇ ସାରଣୀକେ ମନେ ରଖବାର ବହୁତ ଜରୁରୀ, ଠିକ୍ ଅଛେ। ଇଟା ଏକ୍ଜାମରେ ଆଏସି ପିଲେ, ଯେ କେନ୍ ଜାଗାରେ ସମ୍ବୃତ୍ତି ନିୟମ ପାଳନ କରୁଛେ, କେନ୍ ଜାଗାରେ ନି କରବା, ଆଏସି ପିଲେ। ତ ଇ ଯେନ୍ ଆମକେ ଯେନ୍ ବକ୍ସ ଦେଇଛେ ନିଜେ କର ବୋଲିକରି, ଇନେ ମୁଇଁ ଇନେ କହିଦେଇଛେ, ତମେ ଜାନିପାରବ। ଠିକ୍ ଅଛେ ପିଲେ। ତ କାଣା କହିଛେ? ଦତ୍ତ ସେଟ୍ ଗୁଡ଼ିକ ବିଭିନ୍ନ ପ୍ରକ୍ରିୟାରେ ସମ୍ବୃତ୍ତି ନିୟମ ପାଳନ କରେ କି ନାହିଁ, ହଁ କିମ୍ବା ନାହିଁ ମାଧ୍ୟମରେ ଦତ୍ତ ସାରଣୀକୁ ଶୂନ୍ୟ ସ୍ଥାନ ପୂରଣ କରବାର୍ ଲାଗି କହିଛେ। ମାନେ ଆମକୁ ସଂଖ୍ୟା ଦେଇଦେଲା, ସଂଖ୍ୟା ସେଟ୍ ଦେଇଦେଲା, ଆଉ ଯୋଗ କ୍ରିୟା, ବିୟୋଗ କ୍ରିୟା, ଗୁଣନ କ୍ରିୟା, ଭାଗ କ୍ରିୟା ଦେଇଦେଲା। କେନ୍ ଜାଗାରେ ସମ୍ବୃତ୍ତି ନିୟମ ପାଳନ କରୁଛେ, ନି କରବା ଯେ, ସେ ହିସାବେ ଆମେ ହଁ କି ନାହିଁ ଦେମା। ଠିକ୍ ଅଛେ, ମୁଇଁ ଏନେ ଠିକ୍ ଚିହ୍ନ ଦେଇଦେମି, ଆଉ ଭୁଲ ଚିହ୍ନ ଠିକ୍ ଚିହ୍ନ ଦେମି। ପହିଲା ଦେଖମା ଆମେ ପରିମେୟ ସଂଖ୍ୟା। ପରିମେୟ ସଂଖ୍ୟାରେ ଦେଖନା ଯେ ଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରୁଛେ, ବିଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରୁଛେ, ଗୁଣନ କ୍ରିୟା ବି ସମ୍ବୃତ୍ତି ନିୟମ ପାଳନ କରୁଛେ। କିନ୍ତୁ ଆମର କାଣା ଭାଗ କ୍ରିୟାରେ କେବଳ ଗୁଟେ ଜିରୋର ଲାଗି ଭାଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ ନି କରବାର୍। ଠିକ୍ ସେନ୍ତା ଆମେ କାଣା ପୂର୍ଣ୍ଣ ସଂଖ୍ୟାରେ ଦେଖନା ଯେ ଯୋଗ କ୍ରିୟା ସମ୍ବୃତ୍ତି ନିୟମ ପାଳନ କରୁଛେ, ବିଯୋଗ କ୍ରିୟା ବି ସମ୍ବୃତ୍ତି ନିୟମ ପାଳନ କରୁଛେ, ଗୁଣନ କ୍ରିୟା ବି ସମ୍ବୃତ୍ତି ନିୟମ ପାଳନ କରୁଛେ, ଭାଗ କ୍ରିୟାରେ ପାଳନ ନାଇଁ କରବାର୍। ସ୍ୱାଭାବିକ ସଂଖ୍ୟାରେ ଦେଖନା ଯେ ଯୋଗ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ କରୁଛେ, ବିଯୋଗ କ୍ରିୟାରେ ନାଇଁ କରବାର୍, ଗୁଣନ କ୍ରିୟାରେ ସମ୍ବୃତ୍ତି ନିୟମ ପାଳନ କରୁଛେ, ଭାଗ କ୍ରିୟାରେ ନାଇଁ କରବାର୍। ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବି ହେନ୍ତା, ଯେନ୍ତା ସ୍ୱାଭାବିକ ସଂଖ୍ୟା ସେନ୍ତା ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବି ସେ ସମାନ। ତ ଯୋଗ କ୍ରିୟାରେ ପାଳନ କରୁଛେ, ବିଯୋଗ କ୍ରିୟାରେ ନାଇଁ କରବାର୍, ଗୁଣନ କ୍ରିୟାରେ ପାଳନ କରୁଛେ, ଆଉ ଭାଗ କ୍ରିୟାରେ ନାଇଁ କରବାର୍। ଠିକ୍ ଅଛେ, ତ ଇ ବକ୍ସକେ ସବୁବେଲେ ମନେ ରଖବ ପିଲେ। ମୁଇଁ ଇଟା ଇନ ଜାଗା ନି ହୁଏ ବୋଲିକରି ପାସ୍କେଲ ଚିହ୍ନ ଦେଇ ଦେଇଛେଁ, ତମେ ହଁ ନାହିଁ, ହଁ ନାହିଁ ଲେଖବ। ଯେନେ ପାଳନ କରୁଛେ ସେନେ ହଁ ଲେଖବ, ଯେନେ ପାଳନ ନି କରବାର୍ ସେନେ ନାହିଁ ଲେଖବ। ତାପରେ ଆମେ ଆଗକେ ଭିଡ଼ିଓରେ ପଢ଼ମା ପିଲେ, ନେକ୍ସଟ ଭିଡ଼ିଓରେ ପଢ଼ମା। ନେକ୍ସଟ ଭିଡ଼ିଓରେ ଆମେ କ୍ରମ ବିନିମୟ ନିୟମ ପଢ଼ମା ପିଲେ, ହେଲା। ଆଜି ଆମେ ସାରିଦେନା କାଣା? ଆଜି ଆମେ କାଣା ସାରିଦେନା ଆମେ? ଆଜି ଆମେ ସାରିଦେନା ସମ୍ବୃତ୍ତି ନିୟମ, ସମ୍ବୃତ୍ତି ନିୟମ ସାରିଦେନା। ନେକ୍ସଟ ଭିଡ଼ିଓରେ ଆମେ ପଢ଼ମା କାଣା? କ୍ରମ ବିନିମୟ ନିୟମ। କ୍ରମ ବିନିମୟ ନିୟମରେ ଆମର ସ୍ୱାଭାବିକ ସଂଖ୍ୟା, ଆମର ପରିମେୟ ସଂଖ୍ୟା, ଏମାନେ ମାନେ ସବୁ କ୍ରମ ବିନିମୟ ନିୟମ ପାଳନ କରୁଛନ୍ କି ନାଇଁ ଯେ, ଦେଖମା ଆମର ଯୋଗ କ୍ରିୟା, ବିଯୋଗ କ୍ରିୟା, ଗୁଣନ କ୍ରିୟା, ଭାଗ କ୍ରିୟାରେ, ହେଲା। ଠିକ୍ ଅଛେ, ତ ଆଜିର ଭିଡ଼ିଓରେ ଏତ୍କି ପିଲେ, ରହିଲି, ନମସ୍କାର, ଜୟ ଜଗନ୍ନାଥ। ଭିଡ଼ିଓ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରବ ଚ୍ୟାନେଲକେ, ଆଉ ଲାଇକ୍ କରବ, ତମର ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବ। ଜୟ ଜଗନ୍ନାଥ।